ମର୍ଣ୍ଣିଂ। ଦେଖ, ଏବେ ବାଜିଯିବା 7ଟା ଆଉ 10 ମିନିଟ୍ ଅଛେ, ତ ଆମେ ଉଠିଲୁନୁ ଆଜି 5:30ରୁ। ବାବୁ ଆଜି ନୁହେଁ ଦିଆ ତାଲି ଖାଇବା ଲାଗି, ହେଟା ସେ କୁରକୁରି ସକାଲୁ ଫାଡ଼ି ଦେ, ଚିପ୍ସ, ଆଲୁ ଚିପ୍ସ ଖାଇବି ବୋଲଛେ, ନାଇଁ ଫାଡ଼ି ଦେବା, ଯାଉଛେଁ ତାଲି ଖାଇବାଟା ଆଣିଦେବି। ସେ ମୋବାଇଲ ଦେଖୁଛେ ହେଟା। ଏବେ ଚଲଲା। ହଁ। ତ ଆଜି ଆମର ଆଡ଼େ କିନି ବର୍ଷା ହେଇଛେ, ମେଘୁଆ ପାଗ, ଶୀତ ତ ଟୋଟାଲି ନାଇଁ କରବାର। ଆଉ ବର୍ଷା ହେଲା ରାତି ପହିଲେ 3ଟା ଆଡ଼େ ବର୍ଷା ହେଲା ଯେ କମ୍ କମ୍ ପଡ଼ିଛେ, ବେଶୀ ବି ନାଇଁ। ଦେଖ ପୁରା କେନ୍ତା କରିଛେ ପାଗ, ପୁରା ଦେଖ ତ କେନ୍ତା କରିଛେ ଯେ ପୁରା ଶୀତ ନାଇଁ କରବାର ହେଲା, ଶୀତ ନାଇଁ କରବାର, ବର୍ଷା କମ୍ କମ୍ ହେଇଛେ। ହେଲେ ବି ଦେଖ, ପୁଟୁର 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 କଲା ଯେ କିନି ମୁଇଁ ଜାନଲି। ମୋର୍ ବାନ୍ଧିଟା ଶୁଖାଇଥିଲି, ମୋର୍ ବାନ୍ଧି ବି ଭିଜି ଯାଇଛେ ବୋଇଲେ ଏଇଟା କେନ୍ତା କଲେ ହେସି ଯେ କେ ଜାନଛେ। ମୋର୍ ଶୁନ୍ ନାଇଁ, ଦିନ ବେଲି ନାଇଁ ନେଲି ନ, ଭିଜି ଗଲା ବାନ୍ଧିଟା, ଦେଖୁଛ କିନି। ସେ ଆଣ୍ଟି ସେ ଲିମ୍ବ ଛାଲି ବି ଶୁଖାଇଛନ୍, ସେଟା ବି ତାକର୍ ଆତିଆର୍ କିଏ ନାଇଁ ଆଇବା ବୁଆ, ନାଇଁ ନାଇଁ ଆସି, ସେଟା ବି ହେତେ ଭିଜି ଯାଇଛେ। ତ ଯାଏସି ବାବୁକୁ ଆଗ ଖାଇବାର୍ ଲାଗି ଦେଇଦେସି। ତ ତାର୍ ବାପା ଘରେ ତ ଗଲେନ। ଇଟା ନରେନ୍ଦ୍ର ମୋଦି କାଲକେ ଆସବା କେନି, ପୁରା ବିଜି ଅଛନ୍ ହେଥିର୍ ବୋଲି। ତ ଏ ଯାଉଛେଁ ଆଗ ବାବୁକେ ଦେଇଦେବି ଖାଇବାର୍ ଲାଗି। ତାର୍ ପରେ ମୋର୍ ଲାଗି ଯାଁ ଯାଁ ହେଲେ କରବି। ଆଜି ବି ତ ମୋର୍ ଲାଗି ଏକଲା ରାନ୍ଧବି ଇଟା। ଇଟା କାମ ବିଜି ଯେ ସେମାନେ ଆର୍ ଘରକେ ଖାଇ ବି ନା ଆସବାକୁ, ବାହାରେ ନ ଖାଉଛନ୍ ପୁରା। ବୋଇଲେ ଏଇଟା ଯାଏସି ଆଗ ବାବୁକେ ମୁଇଁ ଦେଇଦେବି। ତ ବାବୁଟା ଦେଖ କରିଦେଲିନ, ଯାଉଛେଁ ତାହାକେ ଖାଇବାର୍ ଲାଗି ଏଇଟା ଦେଇଦେବି। ଖରା କରବାର୍ ଲେଖା ଲାଗୁଛେ ତ, ଦେଖ କରୁଛେ ଯେ। ତ ଧ୍ୟାନରେ ଖାଲି ମୋବାଇଲ ବାୟା ଆଉ। ସେ ହୁ ଅଛେ ଶୀତଲ ହଉ। ହୁ ଅଛେ। ହୁ ଠିକ୍ ଅଛେ ର ଶୀତଲ ହଉ। ଇ ବାଜେ ହେତ୍କି ବି। ହଁ, ଫିକି ଦେ ନ, ଫିକି ଦେ। ଡରାଉଛୁ କାହାକେ ରେ? ହଁ, ଦେ, ଖୁଆଇ ଦେସି ମୁଇଁ ତାକେ। ତ ଦେଖୁନ୍ ସାଙ୍ଗମାନେ, ଇଟା କରିଦଉଛେଁ ବିରି ଚକୁଲି ଟିକେ। ମା ପୁଅ ଖାଇମୁ ଯେ। ବାବୁକେ ଖୁଆଇ ଖୁଆ ସାଇଲି, ଆଉ ଇଟା ମୁଇଁ ଆସଲି କିଚେନ୍‌କେ, ଆଉ ଇଟା ବିରି ଚକୁଲି, ବିରି ଚାଉଲ ବଟା ଟିକେ ଥିଲା ଫ୍ରିଜରେ ବୋଇଲେ କିନି, ତାହାକୁ ଆଉ ଟିକେ ଗ୍ରାଇଣ୍ଡିଙ୍ଗ କରିଦେଲି ହେଲା। ଗ୍ରାଇଣ୍ଡିଙ୍ଗ କରିଦେଲି, ଆଉ ଇଟା ହେନ୍ତା କାଣା ବିରି ଚକୁଲି ଟିକେ କରିଦଉଛେ। ବିରି ଚାଉଲ ବାଟଲା ବେଳକୁ ଖଦଡ଼ିଆ ଟିକେ, ମାନେ ବିରିଟା କେନ୍ତା ନାଇଁ ହୁଏ ଗ୍ରାଇଣ୍ଡରରେ, ଆଉ ଉଷୁନା ଚାଉଲ ଇଏ ହେସି। ତ ମୁଇଁ ଅରୁଆ ଚାଉଲ ତ ଚକୁଲି କରବାର ଥିଲା ନା, ଅରୁଆ ଚାଉଲ ଆଉ ବିରି ବତୁରେଇଥିଲି ଯେ କିନି, ବରା ଛାନବି ବୋଲି ପୁରା ଟାଣରେ ଇଏ କରିଥିଲି କିନି, ଟିକେ ମାନେ ଠିକ୍ ଥିଲା, ସୁଜି ମିତାନ ହେଇଥିଲା ହେଲା, ତ ଗୁଡ଼ ନୁଣ ଟିକେ ହେଇଥିଲା ଏନ୍ତା କିନି, ଏଇଟା ମୁଇଁ ଆର୍ ଟିକେ ଗ୍ରାଇଣ୍ଡିଙ୍ଗ କଲି। ଆଉ ଏଇଟା କରୁଛେଁ, ପୁରା ଚିକନ କରିକି ଗ୍ରାଇଣ୍ଡିଙ୍ଗ କଲି, ଏଇଟା ଚକୁଲି କରୁଛେ। ମୋର୍ ଚକୁଲି ରେଡି ହେଇଗଲାନ, ଏଇଟା ଟମାଟୋ ସକ୍ସରେ ଖାଇବେ। ଆଉ ଗୁଟେ କଥା କହିବି କାଁ, ମୁଇଁ ଚକୁଲିରେ ନୁନ ନାଇଁ ଲଗେଇ। କେନ୍ତା ଯେ ଏଇଟା ଚକୁଲି ଯେନ୍ 2 ଦିନ 3 ଦିନ ହେଲାନ ବି କରୁଛେଁ କିନି, ନୁନ ନାଇଁ ଲଗାବାର କେନ୍ତା ଯେ, କି ଜାନୁ ବୁଆ କେନ୍ତା ଶୁନ୍ ନାଇଁ ହେବାର୍ ଠିକ୍ ଟାଇମରେ, ନୁନ ଦେଲା ଟାଇମରେ ଶୁନ୍ ନାଇଁ ହେବାର୍, କେନ୍ତା ବୋଲଛେଁ। ନାହେଲେ ମୁଇଁ କିନି କେବେ ବି ନୁନିଆ ପଛେ ମୋର୍ ତୁନ ହସି କେବେ ଅଲଣା ନାଇଁ ହୁଏ। ଇଟା କେନ୍ତା ଯେ, ଛାଡ଼। ଖାଇଦେସି ଯେନ୍ତା ହଉ, ନାଇଁ କିନି। ତ ସାଙ୍ଗମାନେ, ଆମର୍ ଟିଫିନ୍ ପତର୍ ଖୁଆ ଖୁଇ ସାରିକିରି ଇଟା ବସେଇ ଦେଲିନ। ଦେଖୁନ୍ ଭାତ, ମୋର୍ ଲାଗି ତ ଖାଲି ରାନ୍ଧି ପଖାଲ କରବି ଆଜି ବି। ଆଜି ବି ମେଘୁଆ ପାଗ ଦେଖ, ଖରା ନୁହେଁ କରେ ତାଲି। ତ ଇଟା ଯାଇଥିଲି ତଲକେ ବୋଇଲେ କିନି, ଶାଗ ଟିକେ ଆନଲି, ଭଲ୍ ଶାଗ ସରିଗଲା, ଦୁଇ ବିଡ଼ା ନ ପାଇଲି ହେଲା। ସେ ବୁଢ଼ାକ ତଥାପି କହିଲି ରଖିଦେଇଥ ମଉସା ଦୁଇ ବିଡ଼ା। ଆଉ ମୁଇଁ ତଲକେ ଏନ୍ତି ଯାଇଥିଲି, ତାର ବାପା ଘରେ ଆସିଥିଲେ ତ, ବୋଇଲେ ତଲକେ ଯାଇଥିଲି, ପଇସା ନାଇଁ ନେଇ ଯାଇଥିଲି, ବୋଇଲେ ମୁଇଁ ବୋଇଲି ମଉସା ରଖିଦେଇଥ ଦୁଇ ବିଡ଼ା, ମୁଇଁ ଆସୁଛେଁ ବୋଇଲି। ବୋଇଲେ କିନି ହେଟା ସେ ଦୁଇ ବିଡ଼ା ରଖିଦେଲା, ଗଲା ବେଳକୁ କିଛି ନାଇଁ ଥାଇ। ବସ୍ତେ ଦୁଇ ବସ୍ତା ଆଣିଥିଲା, ସରିଗଲା ଶାଗ, ବଢ଼ିଆ ଶାଗ ବାକି ଦେଖ ନାଇଁ। ଫ୍ରେଶ୍ ଶାଗ ହେଲେ ସମସ୍ତେ ନେଇଯାଉଛନ୍ ହେଲା। ବୋଇଲେ ହେଟା ଶାଗ ଟିକେ ଧରିକି ଆଇଲି, ଆଉ ଏଇଟା ମୂଲା ଟିକେ ଧରି ଆନଲି, ଏଇଟା ଭଲ୍ ମୂଲା ହେଇଛେ। ତ ଏଇଟା ଏଇଛେଙ୍କା ବାଛିଦେବି, ରାନ୍ଧବି, ଭାତ ତ ବସିଛେ, ଆୟାନ କେ ଅଛେ ସେନେ ପଲଙ୍କରେ ଖେଲୁଛେ। ତ ମୁଇଁ ବାଛିଦେବି, ଭଜା ଟିକେ କରବି ବୋଲଛେଁ। ସେପଟେ ଯେନ୍ ରହୁଛନ୍ ସେ ମାନେ ଯେ କର୍ମା କାଁ ବଜରା ବୋଇଲେ ଯେ ମୁଇଁ ହଁ କଲେ ଡାକବ ମୁଇଁ ବୋଇଲି, ସେମାନେ ଗାଧି ସାଇଲେନ, ମୁଇଁ ଏଇଟା ଯାଉଛେଁ ରାନ୍ଧି ରୁନ୍ଧା ଦେବି, ଗାଧି ଦେବି, ଆର୍ ଯିମୁ ବଜାର କର୍ମୁ। ତ ଏଇଟା ବାଛି ଦେସି। ଦେଖୁନ୍, ଏଟା ଶାଗକୁ ମୁଇଁ ବାଛିକି ଧୁଇ ଧୁଆ ଦେଇଛେ, ଆଉ ଇନେ ଯେ ଭାତ ଫୁଟବାରେ ବ୍ୟସ୍ତ ଅଛେ, ଭାତ ଫୁଟୁଛେ। ଆୟାନ କାଁ କରୁଛେ ଟିକେ ଦେଖିଦେମା ଯାଉଁ। ସେ ବି ତାର ଯେନ୍ କାମରେ ହେଲେ ଗୁଟେ ବିଜି ଥିବା, ଯାହା ହେଲେ ଗୁଟେ କରୁଥିବା, କାଣା କରୁଛେ ଯେ ଦେଖିଦଉଁ। ମୋର୍ ପୁଅ ସାର୍ଟ ପ୍ୟାଣ୍ଟ ଚଉତବାରେ ବ୍ୟସ୍ତ ଅଛେ। ଚଉତ, ଚଉତ। ତ ବାଜିଗଲାନ 9:20। ଶାଗ ଟିକେ ରାନ୍ଧବି ଆଉ ପୋଡ଼ା ପୋଡ଼ି ଟିକେ କରବି। ଆଜି ତ ଶୁକ୍ରବାର। ସେ କପଡ଼ା ଲତା ଟିକେ ୱାସିଂ ମେସିନ୍ରେ ପକେଇଦେବି। ଠିକ୍ ରାନ୍ଧୁନ୍ ରାନ୍ଧୁନ୍ ଇଆଡ଼େ କପଡ଼ା ଲତା ବି ମୋର୍ ହେଇଯିବା। ଗୁଟେ ଜିନିଷଟେ ଦେଖାବି ସମସ୍ତଙ୍କୁ, ହେଲା। ଦେଖବ ଧ୍ୟାନ ଦେଇକି ପୁରା। ଇନେ କେତେଟା ନେଉଲ ମୂଷା ପୁରା ଅଛନ୍, ଦେଖବ ପୁରା। ସେ ମତେ ଅଲରେଡ଼ି ଦେଖି ସାଇଲାନ, ପଲେଇଗଲା କାଙ୍ଗା କିଆଡ଼େ। ସଲା। ଶେଷରେ ପଲେଇଗଲା ରେ ପୁରା। କେଡ଼େ କେଡ଼େଟା ପୁରା, ବଡ଼ ବଡ଼ଟା ପୁରା, ଦୁଇ ତିନିଟା ଅଛନ୍ ପୁରା, ହେଲା। ଦେଖାବି ବୋଲି ଇନେ ଥିଲା, ହାଡ଼ୁ ଲୁକିକିରି ଆଇଲା ବେଲକ ସଲା ମତେ ଦେଖି, ଅଲରେଡ଼ି ସେ ମତେ ଦେଖି ଦେଇଥିଲା, ହେଲା। ହାଡ଼ୁ ଆଇଲା ବେଲକ ପଲେଇଗଲା ରେ। ତଥାପି ମୁଇଁ ଧ୍ୟାନ ଦେସି, ଥିବା ଯଦି ମୁଇଁ ଦେଖେଇଦେବି, ହେଲା। ତ ଦେଖୁନ୍, ଏଇଟା ଦେଇ ଦଉଛେଁ ତେଲ ଶାଗ ରାନ୍ଧବା ଲାଗି। ଆମେ ଶାଗକୁ କାଟି ଦେଇଛେଁ ଆମେ ଚୁନ୍ ଚୁନ୍ କିରି। ଦେଇଦେଲିନ ତେଲ। ତାପରେ ପକେଇଦେବି ବେସାର ଯୁଡ଼େ। ଶୁଖା ଲଙ୍କା ଗୁଟେ। ତାପରେ ପକେଇଦେବି ଏଟା ଶାଗ। ତ ଏଥିରେ ବାଇଗଣ ନାଇଁ ପକାଁ, ଏଥିରେ ମାଖନ ପକାବି। ମାଖନ ପକାବି ତ ନାଇଁ ସିଝେଇ, ତାହାକୁ ପୁରା ଚୁନ୍ ଚୁନ୍ କରି କାଟି ଦେଇଛେଁ, ସେଟା ବି ଡାଇରେକ୍ଟ ଏଥିରେ ପକାବି। ଦେଖୁନ୍, ମୁଇଁ ଏମିତି ପୁରା କାଟି ଦେଇଛେଁ ଏଇଟା ପୁରା। ତାପରେ ପକେଇଦେବି ସ୍ୱାଦ ଅନୁସାରେ ଲୁଣ। ଆମ ବାବୁର ଫେଭରେଟ୍ ଶାଗ ନା ବାବୁ? ତୋର ଫେଭରେଟ୍ ଶାଗ ଏଇଟା ନା? ଚାଟି ଯାଉଛେ, ଚାଟି ଯାଉଛେ। ଟିକେ କଭର କରିଦମା। ଦେଖୁନ୍, ହେଇଗଲା ଆମର ଶାଗ ଭଜା। ପୁରା ଦେଖୁନ୍, ମାଖନା ବି ସିଝିକି ପୁରା ବିଲି ଗଲାନ। ସାଙ୍ଗମାନେ, ଆମେ ଯାଇଥିଲୁ ମା ପୁଅ ବଜାର ଗଲୁ, ଆମକୁ ପଛେ ଗାଧମୁ ବୋଇଲୁ, ଆଗ ଟିକେ ବଜାର ଯାଇଥିଲି ହେଲା। ପୁରା ଝାଲ ଝୁଲା ବାହାରିକି ମୋର୍ ଟିକଲି ଟୁକଲା ବି କିଆଡ଼େ ଉଡ଼ିଗଲା, ଯେନ୍ ଝାଲ ବାହାରିଛେ, ପୁରା ଗରମ ଲାଗଲାନ। ତ ଯାଉଛୁ ମା ପୁଅ ଟିକେ ଏଛେଙ୍କା ଗାଧମୁ। ନୁହେଁ, ଆଜି ନାଇଁ ଗାଧେଇ ଯାଇଥିଲୁ, ଆଗ ବଜାର ଯାଇସୁ ପଲେଇ ବୋଇଲୁ, ଆଗ ବଜାର ଟିକେ ପଲେଇ ଯାଇଥିଲୁ। ନା ପୁଅ ମୋର୍ ପଲେଇ କାଁ ବାବୁ, ତୋର ଅଙ୍ଗୁର କାଁ କଲୁ? ତ ପନିପରିବା ଗଦେଇ ଦେଇଛା ଆନିକିରି ବ୍ୟାଗରେ। କେତେ ରେଟ୍ ହେଇଗଲାନ, ଟିକେ ଖରା ଗଲା ଯେ ଟମାଟୋ କିଲୋ 40, 30 ହେଇଗଲାନ। ହେନେ ଥୁଇ ଦେଇଥା, ହେନେ ଥୁଇ ଦେଇଥିବୁ ଯା। ମୋର୍ ପୁଅ ପୁରା ଚାଲି ଚାଲି ଗଲା, ଚାଲି ଚାଲି ଆଇଲା। ନା ପୁଅ, ପାଇବି ନାଇଁ କରି ତାକେ, ଚାଲି ଚାଲି ଗଲା, ପାଇ ତ ନାଇଁ, ହଁ, ମୁଇଁ କାଁ କରିବି ହେଲେ। ତୋର ଅଙ୍ଗୁର ଧରି ଆନ, ଅଙ୍ଗୁର ଧରି ଆନ, ପେଚକା ହେଇଯିବା ହେଟା। ସେ ଟମାଟୋଟା ତଲେ ରହିଯାଇଥିଲା କିନି ବୋଇଲେ ଢାଲି ଦେସି ବ୍ୟାଗଟା ବୋଇଲି, କାଏଁ ଲାଗି ଟମାଟୋ ତଲେ ରହିଥିଲେ ବି ପାଚି ଏଇଟା ଫାଟିଯିବା କିନି ହେଥିରୁ। ତ ଯାଉଛୁ ମା ପୁଅ ଗାଧମୁ, ଗାଧି ଗୁଧା ସାରିକିରି ରାନ୍ଧି ବାନ୍ଧି ଯୋଉ ସାରିଲି, ତାପରେ ଯାଇକିରି ପନିପରିବା ଯାକ ରଖିବି, ପଛେ ରଖିବି, ନାହେଲେ ଯାଉଛ ରଖି ରୁଖା ଦେବି ଆଉ ଗାଧି ଯିବି। ହଁ, ମୁଇଁ କିନି କହିସି ଗୁଟେ କରସି ଗୁଟେ ବୋଇଲେ ମୁଇଁ କାଁ ବୋଲୁଥିଲି, ରାନ୍ଧି ରୁନ୍ଧା କରି ସାରିଲେ ଗାଧବି ଖାଇବି, ତାପରେ ବଜାର ଯିବି ବୋଲୁଥିଲି। ଦେଖ, ଆଗ ବଜାର ଗଲି, ଆଇଲି ନୁହେଁ ଗାଧା ତାଲି। ଏମିତିରେ ବି ବାଜିଗଲାନ 11:30 କାଁ। ଦେଖସି ଟାଇମଟା କେତେ ହେଇଗଲା ଯେ, କେତେ ଟାଇମ୍ ହେଇଗଲା କାଁ? ଇଏ 12 ବାଜବା ପୁରା, ଆର୍ 2 ମିନିଟ୍ ଅଛେ, 12 ବାଜବା। ତ ଯାଇସି ଆଗ ଗାଧି ଗୁଧା ଦେବି। ଆର୍ ରଖ୍ବି ନା ହେଲେ, ବାବୁ ଶୋଇବା ଟାଇମ୍ ହେଇଗଲାନ। ତ ଯାଏସି, ଯାଏସି। ତ ସାଙ୍ଗମାନେ, ଆମେ ଗାଧି ଗୁଧାକିରି ଆସ୍ଲି, ଆଉ ହେନ୍ତା କାଣା କି ବାବୁକୁ ଖୁଆଇଦେଲି, ସେ ଶୋଇଲାନ। ଇଟା ଆକ୍ଚୁଆଲି ଧୁଇ ଧୁଆକିରି ସବୁ ଯାଇଥିଲି ମୁଇଁ, ଇଟା ପାନି ନି ଝରିବା ବୋଲି ଇଟା ସବୁ ଧୁଇ ଦେଇଛେଁ। ଦେଖ, ଯେ ଯେନ୍ଟା ଧୁଇବା ଜିନିଷ ଯାକ ଧୁଇକିରି ଇଟା ଥୁଇ ଦେଇଛେଁ। ଆଉ ଯେନ୍ଟା କି ଫୁଲ କୋବି କୁବା ସେଟା ଅଲରେଡ଼ି ରଖି ସାରିଲିନ ଫ୍ରିଜରେ, ଇଟା ଖାଲି ରଖିବି ଏତକ। ତ ଦେଖୁନ୍, ଆର୍ ଥରେ ମୁଇଁ ଇଟା ଭାତ ରାନ୍ଧୁଛେଁ, କାହିଁ ଲାଗି ନା ଆମର୍ ଘରକୁ ଗେଷ୍ଟ ଆସିଛନ୍ ହେଲା। ତ ଏପଟେ ଇଟା ଭାତ ବସେଇ ଦେଇଛେଁ, ଆଉ ଏପଟେ ଇଟା ଡାଲି ବସେଇ ଦେଇଛେଁ। ତ ଶାଗ ତ ଅଲରେଡ଼ି ଅଛେ, ଆଉ ଯାଉଛେଁ ଟିକେ ଭଜା ଭୁଜି କରବି ଫଟାଫଟ। ତ ଗେଷ୍ଟ ବୋଇଲେ କିନି କି ଯେନ୍ ଆମର ବଡ଼ ନାନୀର କିନି ବୋଇଲେ ମୋର ଦେରାନୀ ଜେଠାନୀ ବସନ୍, ଜେଠାନୀର ଭାଇ ଆସିଛନ୍। ବୋଇଲେ ଝାରସୁଗୁଡ଼ା ଯିବାର ଅଛି ତାଙ୍କର କେନ୍ ପାର୍ଟି ଭୋଜି କପରେ ଯେ କିନି ଆସିଛନ୍ ଆଉ ବୋଇଲେ ହେଥିର୍ ବସେଇ ଦେଇଛେଁ ଭାତ ଟିକେ, ଖାଇକି ଯିବେ ଯେ। ଏନ୍ତିରେ ବି ତ 1:30 ହେଇଯାଇ, 1:30 ହେଇଯାଇଛେ ଟାଇମ୍, ଏମିତି ବି ହେବା। ସେମାନେ ଖାଇ ଖୁଆକି ପାର୍ଟି ଭୋଜି ରାତି ଅଛେ ଆଉ। ତ ଏଇଟା ମୁଁ ରାନ୍ଧି ଦେସି ଫଟାଫଟ। ତ ସାଙ୍ଗମାନେ, ଏବେ ସେ ଦାଦା ଖାଇ ଖୁଆକି ପଲାଲେନ, ତାକର ଏଇଛନେ ଝାରସୁଗୁଡ଼ା ଯିବେ, ତାକର ପାର୍ଟି ଭୋଜି ଅଛେ 7 ବଜେ ବୋଧେ, ଯେ ପଲାଲେନ, ନାଇଁ ଭାବିଲେ ପଛେ ଯିବ ବୋଲି, ନାଇଁ ବୋଇଲେ ତାର ପାସ୍ ଯିବ ଦାଦା ବୋଲି ନାଇଁ ବୋଇଲେ। ତ ହେନ୍ତା କାଣା କା ସେମାନଙ୍କୁ ତ ଖାଇ ପିଇବା କରିଦେଲି। ଆଉ ମୁଇଁ ଯାଉଛେଁ ଏବେକା ଖାଇଦେବି, ମୁଇଁ ବି ତ ନୁହେଁ ଖାତାଲି, ମୁଇଁ ଏଇଟା ସବୁ ରଖି ରୁଖା ସାରିବି, ସୁସ୍ତା ଖାଇବି ବୋଲୁଥିଲି। ତ ନୁହେଁ ଖାତାଲି, ଏମିତିରେ ବି ବାଜିଗଲାନ 2ଟା, 2:30 ହେଇଗଲାନ, ତ ମୁଇଁ ଯାଉଛେଁ ଖାଇଦେବି। ତ ଆଜି ଭିଡ଼ିଓଟା ଏଇନେ ଏଣ୍ଡ କଲା, ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। Bye bye.